ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନକୁ ଦେବୀ ଏମ୍ ରସୋଇକେ। ଆଜି ବନାମା ଚାଲୁନ୍ ବେସନର ଲଡୁ। ବେସନ ଲଡୁଟା ବହୁତ ହି ସହଜରେ ବନସି ଆଉ ଖାଇଲା ବେଲେ ବି ବହୁତ ହି ଟେଷ୍ଟି ଲାଗ୍ସି। ତ ଚାଲୁନ୍ ଫିର୍ ବନାମା ବେସନର ଲଡୁ। ବେସନର ଲଡୁ ବନାବାର୍ ଲାଗି ଆଘୁ ଆମେ ତଗାର ବନାମା। ଇନ ଗୁଟେ ଗିନା ଚିନି ନେମା, ଓଜନରେ 150 ଗ୍ରାମ ଚିନି ଅଛେ। ଯେନ୍ ଗିନାରେ ଆମେ ଚିନି ନେଇଥିଲା, ସେ ଗିନାରେ ଆମେ ପାଣି ଦେମା। ଇନ ଗୁଟେ ଗିନା ଚିନି ନିଆ ହେଇଥିଲା, ସେଥିରେ ଅଧା ଗିନା ପାଣି ନିଆ ହେଇଛେ। ଚିନିରେ ପାଣି ଦେଇଦେମା ଆଉ ମିକ୍ସ କରିଦେମା ଚିନି ବିଲବାର୍ ତକ୍। 2-3 ମିନିଟ୍ ତକ୍ ଏନ୍ତା ଫୁଟେଇଦେମା ଚାଛନି ହେବାର୍ ତକ୍। ମଝିରେ ମଝିରେ ଚାମୁଚରେ ଏନ୍ତା ମିକ୍ସ କରିତିଲ୍ ଯିମା। ଚାଲୁନ୍ ଇନ ଚେକ୍ କର୍ମା ଚାଛନିଟା ହେଇଛେ କି ନି ରେ। ଦେଖୁନ୍, ଇନ ଚାଛନିଟା ହେଇଯାଇଛେ। ଆମେ ଇନ ଗ୍ୟାସ୍ର ଫ୍ଲେମ୍ଟା ହାଇ ରଖମା। ଇନ ଆମେ 1 ଚାମଚ ଘି ଦେଇଦେମା। ଚାଛନିକେ ମିକ୍ସ କରିଦେମା। ଆମେ ଇହାଦେ ଗ୍ୟାସ୍କେ ବନ୍ଦ କରିଦେମା। ଗ୍ୟାସ୍କେ ବନ୍ଦ କରି କରି ଥଣ୍ଡା କରିଦେମା ଚାଛନିକେ ଆଉ ଏନ୍ତା ମିକ୍ସ କରିତେଲ୍ ଯିମା ଚମଚରେ। ଦେଖୁନ୍, ଇନ ତଗାରଟା ବନିଗଲାନ। ତଗାରକେ ଆମେ ସାଇଡ଼ରେ ରଖିଦେମା। ଆମେ ଗୁଟେ ପ୍ୟାନ୍ ନେଇଯିମା, ଗ୍ୟାସ୍ରେ ବସେଇଦେମା। ପ୍ୟାନ୍ଟା ଗରମ ହେଲାନ, ଆମେ ଏଥିରେ ଘି ଦେଇଦେମା। ଇନ ଗୁଟେ ଗିନା ଘି ନିଆ ହେଇଛେ, ଓଜନରେ 150 ଗ୍ରାମ ଘି ଅଛେ। ଘିଟା ଗରମ ହେଲାନ, ଆମେ ଇହାଦେ ବେସନ ଦେଇଦେମା। ବେସନଟା 150 ଗ୍ରାମ ବେସନ ଅଛେ। ଆମେ ଇହାଦେ ବେସନକେ ଭାଜମା, ଏନ୍ତା ମିକ୍ସ କରିଦେମା ଆଉ ଭାଜିତେଲ୍ ଯିମା। ଇନ ଗ୍ୟାସ୍ର ଫ୍ଲେମ୍ଟା ଲୋ ରଖମା। ବେସନକେ ଏନ୍ତା ଭାଜିତେଲ୍ ଯିମା। ବେସନର କଲର୍ଟା ଯେନ୍ତା ଚେଞ୍ଜ ନାଇଁ ହେଇଛେ। ବେସନକେ ଯଦି ଭଲସେ ନାଇଁ ଭାଜମା କଞ୍ଚା ହେଲା ବେଲେ, ଲଡୁଟା ଖାଇଲା ବେଲେ ମୁହଁରେ ଲାଗ୍ବା। ବେସନର କଲର୍ଟା ଚେଞ୍ଜ ହେଇ ଆସ୍ଲାନ। ବେସନଟା ଭାଜି ହେଇଗଲାନ। ବେସନରେ ଆମେ 1 ଚାମଚ ପାଣି ଦେଇଦେମା, ଯେନ୍ତାକି ବେସନର ଲଡୁଟା ଖାଇଲା ବେଲେ ବହୁତ ହି ସ୍ୱାଦ ଲାଗ୍ବା। ବେସନକେ ହାଲକା ଭାଜିଦେମା। ବେସନଟା ଭାଜି ହେଇଗଲାନ, ଆମେ ଗ୍ୟାସ୍କେ ବନ୍ଦ କରିଦେମା। ଗୁଟେ ଜାଗାରେ ବେସନକେ ସବୁ ଏନ୍ତା ଢାଲିଦେମା। ବେସନଟା ଥଣ୍ଡା ହେବାର୍ ତକ୍ ଆମେ ଏନ୍ତା ଚମଚରେ ମିକ୍ସ କରିତେଲ୍ ଯିମା। ପଙ୍ଖା ପାଖେ ରଖିଦେମା, ଯେନ୍ତାକି ବେସନଟା ଥଣ୍ଡା ହେଇଯିବା। ବେସନଟା ଥଣ୍ଡା ହେଇଗଲାନ। ଆମେ ଏଥିରେ ଯେନ୍ ତଗାଟା ବନେଇକି ରଖିଥିଲା, ଦେଇଦେମା ବେସନରେ। ଏଥିରେ ଆମେ କାଜୁ ଆଉ ବାଦାମ ଦେଇଦେମା ଆଉ ହାତେ ଏନ୍ତା ମିକ୍ସ କରିଦେମା, ଯେନ୍ତାକି ସବୁ ମିକ୍ସ ହେଇଯିବା। ଇନ ବେସନ, ତଗାର ଆଉ ବାଦାମଟା ସବୁ ମିକ୍ସ ହେଇଗଲାନ। ଇହାଦେ ଆମେ ଲଡୁ ବନାମା। ମୁଇଁ ଏନ୍ତା ଗୁଟେ ଚମଚ ନେଇଯାଇଛେଁ, ଯେନ୍ତାକି ଗୁଟେ ସାଇଜରେ ଲଡୁଟା ବନବା। ଚମଚ ବେସନ ଏନ୍ତା ହାତେ ନେଇଯିମା ଆଉ ଏନ୍ତା ଲଡୁ ବନେଇଦେମା। ବାକି ସବୁଟାକେ ବି ଆମେ ଏନ୍ତା ଲଡୁ ବନେଇଦେମା। ଦେଖୁନ୍ ଇନ ବେସନର ଲଡୁଟା କେତେ ସୁନ୍ଦର ବନିଛେ, ଖାଏଲା ବେଲେ ବି ବହୁତ ହି ଟେଷ୍ଟି ଲାଗ୍ସି। ତ ଆପଣମାନେ ଘରେ ଏନ୍ତା ବନଉନ୍ ବେସନର ଲଡୁଟା। କମେଣ୍ଟରେ କହୁନ୍ ଯେ ବେସନର ଲଡୁଟା କେନ୍ତା ଲାଗଲା ଯେ।